ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ସମସ୍ତଙ୍କେ ମୋର୍ ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ଭଲ୍ ଅଛେଁ ଭଗବାନଙ୍କର କୃପାରୁ। ଜାନୁଛେଁ ଯେ ଆପଣମାନେ ବି ଭଲ୍ ଥିବେ। ଆରୁ ଇଟା ମୋର୍ ନ୍ୟୁ ବ୍ଲଗ୍ ଚ୍ୟାନେଲ୍ଟେ, ଯେନ୍ଟା କି ମାନେ ପାରୁ ପର୍ଯ୍ୟନ୍ତ ଟ୍ରାଏ କରୁଛେଁ କିଛି ଆପଣଙ୍କୁ ଏଣ୍ଟରଟେନ୍ କରବାର୍ ଲାଗି। ଯଦି ଆପଣକେ ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଆପଣ please like, share and subscribe କରିଦେବେ। ଆଉ ଇଟା ମୁଇଁ ବସ୍ରେ ବସିଛେଁ, ଯେନ୍ଟା କି ବସ୍ରେ ବସିକରି ମତେ ଭିଡ଼ିଓ କରବାର୍ ଲାଗି ଭଲ୍ ଲାଗ୍ସି, ଦେଖବାର୍ ଲାଗି। ତ ଇଟା କିଛିଟା ଭିଡ଼ିଓ କରିଦେଇଥିଲି, ଦେଖୁନ୍। ଇଟା ବଲାଙ୍ଗୀର ଟୁ ପାଟନାଗଡ଼ ଯାଉଛେ। ଦେଖୁନ୍, ସିନ୍ ମାନେ କେନ୍ତା ବଢ଼ିଆ ଦିଖୁଛେ। ଇଟା ସ୍କୁଲଟେ ଏ। ପାଟନାଗଡ଼ ଅଲମୋଷ୍ଟ ପଲେଇ ଆସ୍ଲାନ ଫ୍ରେଣ୍ଡସ୍। ତ ଏକ୍ଚୁଆଲି କାଣା କହବାକେ ଗଲେ କି ମୁଇଁ ପାଟନାଗଡ଼େ ଯେନ୍ ଉତରମି, ଇଟା ଘରକେ, ଆମର୍ ଗୁଟେ ରିଲେଟିଭ୍ସ ଘରକେ ଆସୁଛେଁ। ଇଟା ବସ୍ ଷ୍ଟେସନ୍ ପଲେଇ ଆସ୍ଲାନ। ଆଉ ଏଠାନୁ ଉତରି କରି ଜଲଖିଆ ଫଲଖିଆ କରିଛେଁ, ଯେନ୍ଟା କି ମୁଇଁ ଚକୁଳି ବନେଇଛେଁ। ଆଉ କେନ୍ତାରେ ବନା ଯାଏସି ମୁଇଁ ଆପଣଙ୍କୁ ଦେଖେଇଦେମି। ହ୍ୟାଲୋ, ତ ଫାଇନାଲି ମୁଇଁ ଘରକେ ପହଞ୍ଚିଲି ଆଉ ଏଇଟା ମଣ୍ଡା ଛାଣି ଦେଇଛେଁ, ଚଟନି କରିଦେଇଛେଁ। ଚକେଲ୍ ଟିକେ ଖାଇବାର୍ ଲାଗି ଇଚ୍ଛା ଲାଗଲା ତ ଚକେଲ୍ ବନାମି ଏଇଟା। ଆଉ ଗ୍ୟାସ୍ ଜଲେଇଦେଲି ଦେଖୁନ୍, ତାୱାକେ ବି ବସେଇ ଦେଇଛେଁ। ମତେ ପତଲା ପତଲା ଚକେଲ୍ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି, ତ ମୁଇଁ ହେଥିର୍ ଲାଗି ଏଇଟା ଚକେଲ୍ ତିନ୍ ପଟ୍ ବନେଇଛେଁ। ଦେଖୁନ୍। ପହେଲା ଆମେ ଡୁଏ ଆନିକରି ତାୱାରେ ଦେଇଦେମା। ଚଟନି ବି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଦେଖୁନ୍, ଆଉ ଇଟାକେ ପୁରା ପତଲା ପତଲା କରି କରି ମୁଇଁ ବନେଇ ନେମି। ଆଉ ଇଟାକେ ଚଟନି ସାଙ୍ଗେ, ଟମାଟୋ ଚଟନି ସାଙ୍ଗେ ଖାଇଲେ ବହୁତ ବଢ଼ିଆ ଲାଗ୍ସି ଆକ୍ଚୁଆଲିରେ। ତେଲ୍ ଦେଇ ଦେଇଛେଁ, ଦେଖୁନ୍, ପୁରା ଲାଲ୍ ହେବାକେ, ଲାଲ୍ ହେଲେ ଉଲ୍ଟେଇ ଦେମି। ଗ୍ୟାସ୍ଟା ଟିକେ ସିମ୍ରେ ବି ରଖିଦେଇଛେଁ, ଆରାମସେ ଲାଲ୍ ହେଇପାରବା ଏଇଟା। ଦେଖୁନ୍, ହେଇଗଲାନ, ଏଇଟା ଉଲ୍ଟଉଛେଁ। ତ ଫାଇନାଲି ମୋର୍ ଚକେଲ୍ ବନାବାଟା ଇଟା ଲାଷ୍ଟ ଏକା ରହିଗଲା ଗୁଟେ, ଯେନ୍ଟା କି ବନେଇ ଦଉଛେଁ ଦେଖୁନ୍। ଆଉ ଏବେ ପ୍ଲେଟ୍ରେ ଆନିକରି ଟେଷ୍ଟି ଟେଷ୍ଟି ଚକୁଳି ଖାଇବି ଚଟଣି ସାଙ୍ଗରେ। ଆପଣଙ୍କର୍ ମାନକେ ବି ଇଟା ପସନ୍ଦ ଯଦି ଲାଗଲା ବେଲେ ଆପଣ ବି ପୁରା ଏନ୍ତା ବନଉନ୍ ଆରୁ ଖାଉନ୍ ୱିଥ୍ ଚଟନି ସାଙ୍ଗେ, ବହୁତ ଟେଷ୍ଟି ଥିଲା ବାକି। ଦେଖୁନ୍, ଇଟା ବି ଲାଲ୍ ହେଇଯାଇଛେ। ଦେଖୁନ୍, ପୁରା ଲାଲ୍ ହେଇଯାଇଛେ। ଏଟାକେ ମୁଇଁ ପ୍ଲେଟ୍ରେ ସର୍ଭ କରିଦେମି। ଆନିକରି ଖାଏମି। ଆପଣମାନକେ ଯଦି ଭଲ୍ ଲାଗୁଥିବା ମୋର୍ ଏ ଭିଡ଼ିଓଟା, please like, subscribe and share କରବେ friends. Okay friends, bye bye.